ତ ସାଙ୍ଗମାନେ, ଦେଖି ପାରୁଥିବ, ଯେନ୍ତା ଆମେ କଟରା ରେଲୱେ ଷ୍ଟେସନକେ ପହଞ୍ଚନୁ, ଆମେ ଡାଇରେକ୍ଟ ବାହାରି ପଡ଼ନୁ ଲଜ୍‌କେ। ତ ଲଜ୍ ନେ ରେଡି ସେଡି ହେଇକରି ଆମର୍ ବଡ଼ ଭାଇ ମାନକର୍ ସଙ୍ଗେ ଆମେ ସିଧା ସିଧା ବାହାରି ସାରିଛୁଁ ମାର୍ ଦର୍ଶନ ଲାଗି। ତ ମାର୍ ନାଁ ଥରେ ଅଧେ ଧରଲା ପରେ ଆମେ ସିଧା ବାହାରୁଛୁଁ ମା ଯାତ୍ରା କାର୍ଡ ବନାବା ଲାଗି। ଦେଖି ପାରୁଥିବ, ଇ ପ୍ରକାର ଯାତ୍ରା କାର୍ଡ କୁଡ଼ା ବନାସୁଁ, ଆର୍ ଯାତ୍ରା କାର୍ଡ ଧରି ଧୁରା କରି ଆଗକେ ବଢ଼ସୁଁ। ତ ସାଙ୍ଗମାନେ, ଗୁଟେ କଥା, ଏନ୍ତି ଯାତ୍ରା କାର୍ଡ ନାଇଁ ବନାବ ବୋଲେ ତମକେ ଏଣ୍ଟ୍ରି ନାଇଁ କରା ହୁଏ। ତ ଇ ପ୍ରକାର ଯାତ୍ରା କାର୍ଡ ଧରି କରି ଯିବ ବୋଲେ ମାର୍ ମେନ୍ ଗେଟ୍ ପଡ଼ବା, ସେନେ ଯେନ୍ଟା କି ଯେ ଯାତ୍ରା କାର୍ଡ ସଙ୍ଗେ ସଙ୍ଗେ ନିଜର ଭାଙ୍ଗ ପୁଡ଼ିଆ, ତମ୍ବାଖୁ ସବୁ କିଛି ହେନେ ଚେକ୍ ପତର ହେବା। କେଁ କାଜେ ବେଲେ ନିଶା ଜିନିଷ୍ ଭିତରକେ ନିଷେଧ ହେ। ତ ଦେଖି ପାରୁଥିବ, ଆମର୍ ଦାଦା ଭାଇ ମାନକର୍ ସଙ୍ଗେ ପୁରା ପାସ୍ ହେଇ ସାରଲା ପରେ ସମସ୍ତେ ଏକାଠି ହେଇକରି ଚାଲି ଚାଲି ଉପରକେ ଯାଉଛୁଁ। ତ ସାଙ୍ଗମାନେ, ବହୁତ ଖୁସ୍ ଲାଗ୍ସି, କେଁ କାଜେ ବେଲେ ଅନେକ ଲୋକ୍ ଆଉଥିସନ୍ ଯାଉଥିସନ୍। ତ ଇ ପ୍ରକାର ସମସ୍ତଙ୍କର୍ ସାଙ୍ଗେ ଆମେ ଆସା ଯାହା କରୁଥିସୁଁ। ତ ଦେଖି ପାରୁଥିବ, ବହୁତ ଗୁଡ଼ାଏ ଜାଗାରେ ଇ ପ୍ରକାର ସିଟ୍ ଲଗେଇ ଦିଆ ହେଇଛେ, ଯେନ୍ଟା କି ଯେ ଖରା ବର୍ଷାନୁ ତମକେ ମୁକ୍ତି ମିଲବା, ପୁରାପୁର ଖରା ବର୍ଷା ନାଇଁ ପିଏ। ତ ବହୁତ ଖୁସ୍ ଲାଗ୍ସି ସିଟ୍‌କେ ଦେଖିକରି ଆରୁ ଇନର୍ ଲୋକ୍ ବାକ୍‌କେ ଦେଖିକରି। ତ କିଛି ଦୂର ଚାଲଲା ପରେ ଦେଖି ପାରୁଥିବ, ଏଇଟା ହଉଛି ସେ ତ୍ରିକୁଟା ପର୍ବତ, ଯେନ୍ଟା କି ଯେ ସେ ଟପ୍‌କେ ଆମେ ଯିବାର ଅଛି। ତ ସାଙ୍ଗମାନେ, ଇ ପ୍ରକାର ଚାଲି ଚାଲି ଆମେ ଅନେକ ଦୂର ଯାଏସୁଁ। ତାରପରେ ଆମର୍ ଦାଦା ମାନେ କହସନ୍ ଯେ ଚାଲି ନାଇଁ ପାରୁନା ବୋଲିକରି, ଆର୍ ଘୋଡ଼ା ବସି ଦେସନ୍। ତ ସେମାନେ ଘୋଡ଼ା ବସି ଦେଲା ପରେ ଆମେ ଦୁଇ ଲୋକ୍ ଚାଲି ଚାଲି ଉପରକେ ଯାଉଛୁଁ। ତ ସାଙ୍ଗମାନେ, ଯାହା ହେଲେ ବି ମାର୍ ଦର୍ଶନ ଲାଗି ତ ଆସିସୁଁ, ସେଟା ଚାଲି ଚାଲି ଏଖା ଉପରକେ ଯିମୁ। ତ ଦେଖି ପାରୁଥିବ, ଇ ପ୍ରକାର ବାଟେ ଘାଟେ ପୁରା ନାଚି ନାଚି ମାର୍ ନାଁ ଧରି ଧରି ଲୋକ୍ ମାନେ ଯାଉଛନ୍। ତ ଏନ୍ତି ମଜା ମସ୍ତି ଉଠେଇ ଉଠେଇ ଆମେ ଦୁଇ ଲୋକ୍ ଉପରକେ ଚାଲି ଚାଲି ଯାଏସୁଁ। ତ ବହୁତ ଖୁସ୍ ଲାଗ୍ସି ସାଙ୍ଗମାନେ। ଆଉ ଗୁଟେ କଥା, ଇ ପ୍ରକାର ସିଢ଼ି ମାନେ ବି ଅଛେ, ଯେନ୍ଟା କି ଯେ ସର୍ଟକଟ୍ ବନିଛେ। ତମେ ହୁଏତ ଚାଲି ଚାଲି ସମାନ ରାସ୍ତାନେ ଯିବା ଏବଂ ସିଢ଼ି ନେ ଯାହା ହେଲେ ଉପରକେ ଯାହା। ତ ସାଙ୍ଗମାନେ, ଏନ୍ତି ଚାଲି ଚାଲି ଅନେକ ଦୂର ଯାଏସୁଁ, ଯେନ୍ଟା କି ଯେ ଅନେକ ଲୋକ୍ ଘୋଡ଼ାନେ ବି ଯାଉଥିସନ୍ ଆଉ ଚାଲି ଚାଲି ବି ଯାଉଥିସନ୍। ତ ବହୁତ ବଢ଼ିଆ ଲାଗ୍ସି ଆମକେ। ତ ଦେଖି ପାରୁଥିବ ସାଙ୍ଗମାନେ, ଏନ୍ତି ବହୁତ ଗୁଡ଼ାଏ ଲୋକ୍ ଯେନ୍ଟା କି ଯେ ମାତାର୍ ଦର୍ଶନ ଲାଗି ଆସୁଛନ୍, ଯାଉଛନ୍। ତ କିଏ ମାନେ ଆଘରୁ ବି ଆସିକରି ଦର୍ଶନ କରି କରି ବି ଫିରୁଛନ୍। ତ ଆମେ ସମସ୍ତଙ୍କର୍ ସାଙ୍ଗେ ଚାଲି ଚାଲି ଯାଏସୁଁ, ବହୁତ ବଢ଼ିଆ ଲାଗ୍ସି। ଆଉ ଦେଖି ପାରୁଥିବ, ଆମେ ତଲ୍ ଜମିନ୍ନୁ ପାଖାପାଖି 4ରୁ 5 କିଲୋମିଟର ଉପରକେ ଚଢ଼ି ସାରଲୁ ନା। ତ ଦେଖ, ଏଇଟା ହଉଛି କଟରା ସହର, ଯେନ୍ଟା କି ଯେ ଉପରନୁ ତଲକେ କେନ୍ତା ଦିଶୁଛେ। ଏନ୍ତି ଚାଲି ଚାଲି ଗଲା ପରେ ଦେଖ, ସେ ଟପ୍ ନେ ଗୁଟେ ଟାୱାର ଲାଗିଛେ ସାଙ୍ଗମାନେ, ସେଟା ହଉଛେ ଟପ୍। ସେ ଟପ୍‌କେ ଆମକେ ଯିବାର ଅଛେ। ତ ଆର୍ ପାଖାପାଖି 4-5 କିଲୋମିଟର ଉପର ଅଛେ। ଏଟାକେ କୁହାଯାଏସି ସାଙ୍ଗମାନେ ଅର୍ଦ୍ଧକୁଆଁରୀ। ଇନେ ପ୍ରାୟ ଲୋକ୍ ବସିଛନ୍। ଇନେ ଗୁଟେ ଗୁମ୍ଫା ଅଛେ, ସେ ଗୁମ୍ଫା ନେ ଛିଙ୍ଗଲି କରି ପ୍ରାୟ ଲୋକ୍ ଯାଏସନ୍। ତ ଆମକେ ତ ଟାଇମ୍ ନାଇଁ ଥିଆ, ହେଥିର୍ ଲାଗି ଆମେ ସିଧା ସିଧା ଉପରକେ ଯାଏସୁଁ। ତ ସାଙ୍ଗମାନେ, ଇ ପ୍ରକାର ବହୁତ ଲୋକ୍ ବୁଢ଼ା ବୁଢ଼ୀ ଛୁଆ ପିଲା ଧରିକରି ସମସ୍ତେ ଆଏସନ୍। ସତ୍ କଥା, ମାର୍ ମହିମା ନାଇଁ ହେଲେ ନାଇଁ ଆସିପାରନ୍। ତ ଇଟା ହଉଛେ ମାର୍ ମହିମା। ଦେଖି ପାରୁଥିବ, ଆମର୍ ଦାଦି ଆଇ ବୟସ୍କ ଲୋକ୍ ବି ଚାଲି ଚାଲି ଉପରକେ ଯାଉଛନ୍। ଇ ପ୍ରକାର ସମସ୍ତଙ୍କର୍ ସାଙ୍ଗେ ମିଶିକରି ଚାଲି ଚାଲି ଯାଏସୁଁ। ଦେଖି ପାରୁଥିବ, ଇଟା ହଉଛେ ସେ ତ୍ରିକୁଟା ପର୍ବତ, କେନ୍ ପ୍ରକାର କିନ୍ଦ୍ରି କିନ୍ଦ୍ରି ରାସ୍ତା ବନିଛେ। ଇ ପାହାଡ଼କେ ଦେଖଲେ ମକେ ଖୁସ୍ ଲାଗି ଯାଉଛେ। ତ ପହେଲା ଥର ଇଟା ମୋର୍ ମା ବୈଷ୍ଣବୀ ଦେବୀର୍ ଦର୍ଶନ କରି ଆସିଛେଁ, ତ ମୁଇଁ ବହୁତ ଖୁସି ଯାଉଛେଁ ଇ ପ୍ରକାର ପାହାଡ଼ ସିନେରୀ ଦେଖିକରି। ତ ସାଙ୍ଗମାନେ, ଦେଖି ପାରୁଥିବ କେତେ ସୁନ୍ଦର ଲାଗୁଛେ ଦେଖବାକେ ଇ ରୋଡ ରାସ୍ତା। ଇ ପ୍ରକାର ଧୀରେ ଧୀରେ ଆମେ ଉପରକେ ଯିମା। ତ ଏନ୍ତି ଉପରକେ ଚାଲି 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 ଗଲେ ଦେଖି ପାରୁଥିବ, ଅନେକ ଜାଗାରେ ଇ ପ୍ରକାର ସେଲଫି ପଏଣ୍ଟ ମାନେ ଅଛେ। ତମେ ଫଟୋ ହେଇ ପାରବ, ତମେ ସେଲଫି ହେଇ ପାରବ, ତମେ ଭିଡିଓ ବନେଇ ପାରବ। ସାଙ୍ଗମାନେ, ବହୁତ ଗୁଡ଼ାଏ ଷ୍ଟପେଜ ଅଛେ, ତମକେ କିଛି ଅସୁବିଧା ନାଇଁ ହୁଏ। ବାଟେ ବାଟେ ପାଏନ୍ର ସୁବିଧା ଅଛେ, ଟିଫିନ୍ର ସୁବିଧା ଅଛେ, ଅନେକ ଏନ୍ତି ଗୁଡ଼ାଏ ଗୁଡ଼ାଏ ଦୁକାନ ଅଛେ। ତ ସାଙ୍ଗମାନେ, ଆମେ ସବୁ ପାଏନ୍ ପିଇ ପିଇ, ଟିଫିନ୍ ଖେଇ ଖେଇ ଉପରକେ ଆଏସୁଁ। ତ ସାଙ୍ଗମାନେ, ଦେଖି ପାରୁଥିବ, ବହୁତ ବାଟ ଚାଲଲା ପରେ ଦେଖ, ଇ ପ୍ରକାର ରୋପୱେ ବି ଅଛେ। ଆଘରୁ ଅନଲାଇନରେ ବୁକିଂ କରିଥିବ ବୋଲେ ଏନ୍ତି ରୋପୱେରେ ଆସିପାରବ। ଆର୍ ତାର୍ ସଙ୍ଗେ ସଙ୍ଗେ ହେଲିପ୍ୟାଡର ବି ସୁବିଧା ଅଛେ, ଯେନ୍ଟା କି ଯେ ତଲରୁ ପୁରା ତମକେ ଉପରକେ ହେଲିକପ୍ଟର ନେ ବସେଇ କରି ଆନବେ, ହେଲେ ଆଡଭାନ୍ସ ବୁକିଂ କରବାକେ ପଡ଼ବା ତମକେ। ତ ଦେଖି ପାରୁଥିବ, ବହୁତ ଗୁଡ଼ାଏ ରାସ୍ତା ଚାଲଲାକେ ପାଖାପାଖି 10ରୁ 12 କିଲୋମିଟର ଦୂର ଉପରକେ ଆସଲାକେ ଆମକେ ମାର୍ ମନ୍ଦିର ଦର୍ଶନ ହେଇଗଲା। ଇଟା ହଉଛେ ମାର୍ ମନ୍ଦିର, ଯେନ୍ଟା କି ଯେ ଇ ହେଲିପ୍ୟାଡ ଡାଇରେକ୍ଟ ଉପରକେ ଯାଉଛେ ବାବା ଭୈରବନାଥ ପାଖକେ। ହେଲେ ହେଲିପ୍ୟାଡ ସେ ପାର୍‌କେ ଦେଖି ପାରୁଥିବ, ସେଟା ହଉଛେ ମା ବୈଷ୍ଣବ ଦେବୀର ମନ୍ଦିର। ତ ତ ସେ ମନ୍ଦିର୍ ପାଖ୍କେ ସାଙ୍ଗମାନେ ଆମେ ପହଞ୍ଚି ସାରିଛୁଁ। ମନ୍ଦିର୍ ଦର୍ଶନ ହେଲା ପରେ ସାଙ୍ଗମାନେ ମନରେ ଯେତେ ଓଜନ ଥିଲା, ଯେତେ ବୋଝ ଥିଲା, ସବୁ ହଲକା ହେଇଗଲା। ବହୁତ ଖୁସ୍ ଲାଗଲା, କାଏଁ କାଜେ ବେଲେ 10-12 କିଲୋମିଟର ଚାଲଲା ପରେ ମା'ର୍ ମନ୍ଦିର୍ ଦର୍ଶନ ହେଇଗଲା। ତ ସାଙ୍ଗମାନେ, ଆମେ ଇହାଦେ ଦର୍ଶନ କରବା ଲାଗି ଆମର୍ ସବୁ ସାମାନ ପତର୍କେ ଲକର୍ରେ ରଖବାକେ ଯାଉଛୁଁ। କାଏଁ କାଜେ ବେଲେ ଇନେ ମା'ର୍ ଦର୍ଶନ କରବାର୍ ଆଘରୁ ନିଜର୍ ମୋବାଇଲ୍ ଫୋବାଇଲ୍, ପର୍ସ ଫର୍ସ, ସବୁ ବେଲ୍ଟ, ଘଡ଼ି, ଯେତେ ବି ସାମାନ ଥିବା ସାଙ୍ଗମାନେ, ବେଗ୍ ପତର୍ ତମକେ ଲକର୍ ନେ ରଖବାକେ ପଡ଼ବା। କାଏଁ କାଜେ ବେଲେ ମା'ର୍ ଦର୍ଶନ ଲାଗି ଯିବାର୍ ଆଘରୁ ସବୁ ଇଲେକ୍ଟ୍ରି ସାମାନଟା ଲକର୍ ନେ ରଖିଦେବ, ନାଇଁ ହେଲେ ତମକେ ଇନେ ଦର୍ଶନ ନାଇଁ କରି ଦିଅନ୍। ଇଟା ଇନର୍ ନିୟମ ଏ, କଡ଼ା ସୁରକ୍ଷିତ ଅଛେ, ଯେନ୍ଟା କି ଯେ ଲାଇନ୍ ନେ ଲାଗଲେ ସବୁ ଚେକ୍ ପତର୍ ହଉଛେ। ତ ଏନ୍ତି ଆମେ ସାମାନ ପତର୍ ରଖିକରି ମା'ର୍ ଦର୍ଶନ ଲାଗି ଲାଇନ୍ ନେ ଲାଗି ଯାଏସୁଁ। ତ ସାଙ୍ଗମାନେ, ଦେଖି ପାରୁଥିବ, ମା'ର୍ ଦର୍ଶନ କରବା ଲାଗି ହଜାର ହଜାର ଲୋକ୍ ଯେନ୍ଟା କି ଦିନ ଭର୍ ପୁରା 24 ଘଣ୍ଟା ଇନେ ଲାଗି ରହିଛନ୍। ତ ଆମକେ ବହୁତ ଖୁସ୍ ଲାଗି ଯାଏସି ଇ ପାଖ୍କେ ଆସ୍ଲେ। ଏନ୍ତି ସବୁ ସାମାନ ପତର୍ ରଖିକରି ଆମେ ମା'ର୍ ଦର୍ଶନ କରବାକେ ଇ ପ୍ରକାର ଲାଇନ୍ ନେ ଲାଗି ଯାଏସୁଁ। ତ ସାଙ୍ଗମାନେ, ଆମର୍ ଆଘରୁ ଆପଣମାନେ ମା ବୈଷ୍ଣୋ ଦେବୀର୍ ଦର୍ଶନ କରିଛନ୍ କି ନାଇଁ ଯେ କମେଣ୍ଟ କରି କରି କହବ। ଆରୁ ଇ ଜାଗାକେ ଦେଖଲା ପରେ ଆପଣମାନକେ କେନ୍ତା ଲାଗଲା ସେଟା ବି କମେଣ୍ଟ କରବ। ଇଟା ତ ମୋର୍ ପହେଲା ଟାଇମ୍ ହେ, ମକେ ବହୁତ ଖୁସ୍ ଲାଗଲା। ଜୟ ମାତା ଦି।